Hello friend, welcome to my channel Couple HK Vlogରେ ଆପଣମାନଙ୍କୁ ବହୁତ ବହୁତ ସ୍ୱାଗତ। ତ ଦେଖୁନ୍, ଆମେ ଗରମ ତେଲରେ କଞ୍ଚା ଚାଉଲକେ ପକାମା। ଗରମ ତେଲରେ ଏନ୍ତା ପକାଲେ କାଣା ବନବାଟା, ଭିଡିଓଟା ଶେଷ ତକ୍ ଆପଣମାନେ ଦେଖଲେ ଜାନି ପାରବେ। ଆମେ ଏନ୍ତା କଞ୍ଚା ଚାଉଲ ନେମା, ଯେନ୍ଟା କି ବତରାବାର୍‌କେ ନି ପଡ଼େ। ତ ଦେଖୁନ୍, ଇ ଚାଉଲଟା ଆମେ ନର୍ମାଲ ଚାଉଲ ନେମା, ଯେନ୍ଟା କି ଆମେ ଘରେ କା ଡେଲି ଭାତ ରାନ୍ଧିକରି ଖାଉଛେ, ସେହି ଚାଉଲକେ ନେମା। ତ ଫ୍ରେଣ୍ଡ ମାନେ, ଅଲଗା କିଛି ଚାଉଲ ଦରକାର ନି ପଡ଼େ, ଯେନ୍ଟା ଆମର୍ ଘରେ କା ରଖିଥିସୁଁ ଭାତ ରାନ୍ଧବାର୍ ଲାଗି, ସେହି ଚାଉଲକେ ନେମା। ତ ଇ ଚାଉଲକେ ଆମେ କାଣା କର୍ମା, ଟିକେ ଆମେ ଏନ୍ତା ସୁଖା ସୁଖା କପଡ଼ାରେ ପୋଛି ନେମା ଚାଉଲକେ। ତ କପଡ଼ାରେ ପୋଛି ନେଲେ ଚାଉଲଟା ସଫା ହେଇଯିବା। ତ ଆପଣମାନେ ଆଉ ଟିକେ ଭଲସେ ସଫା କରି ବନାବି କହେବେ ହେଲେ ଆପଣମାନେ କାଣା କରବେ, ଟିକେ ଜଷ୍ଟ ଧୁଇ ନେବେ ଆଉ ସୁଖା କପଡ଼ାରେ ପୋଛି ନେବେ, ତାର୍ ପରେ ଫେନ୍‌ରେ ସୁଖେଇ ନେବେ। ଆଉ ଭଲ୍ କରି ଶୁଖିଗଲା ପରେ ଇଟା ବନବାର୍ ଲାଗି ରେଡି ହେଇଯିବା। ତ ଆମେ ଫାଷ୍ଟ କାଣା କର୍ମା, ଦେଖୁନ୍, ତେଲକେ ଗରମ କରିଦେମା ଆଉ ତେଲଟା ଭଲସେ ଗରମ ହେଇଯିବା ପରେ ଆମେ କଞ୍ଚା ଚାଉଲକେ ପକେଇଦେମା। ତ ଦେଖୁନ୍, ଚାଉଲଟା ପକେଇଦେଲା ପରେ ଆମର୍ ମୁଢ଼ି ଭଲିଆ ବନି ଯାଉଛେ। ତ ଏନ୍ତା ହିସାବେ ଆମେ ଚା ଛଣାରେ ହଉ କି ଆପଣ ପାଖେ ଛନ୍ନି ଥିବା ଯେନ୍ସିଟା ହେଲେ ବି ସେଥିକା ଆପଣମାନେ ଏନ୍ତା ଛାନି କରି ବାହାର କରିଦେବେ। ତ ଦେଖୁନ୍, ଏନ୍ତା ହିସାବେ ଇଟା ସବୁକେ ଆମେ ଯେତ୍କି ଭି ଚାଉଲ ନେଇଥିମା ସବୁକେ ଏନ୍ତା ଗରମ ତେଲରେ ପକେଇ ନେମା, ତାର୍ ପରେ ବାହାର କରି ନେମା। ତ ଫ୍ରେଣ୍ଡ ମାନେ, ଆପଣମାନେ ଏନ୍ତା କେଭେ ଖାଇ ଭି ନି ଥିବେ କି ଦେଖି ଭି ନି ଥିବେ। ତ ଥରେ ଟ୍ରାଏ କରବେ, ଭିଡିଓଟା ପୁରା ଶେଷ ତକ୍ ଦେଖବେ। ଆଉ ଭିଡିଓଟା ଭଲ୍ ଲାଗଲେ ଲାଇକ୍‌ଟେ କରିଦେବେ। ଆଉ ନୂଆ କରି ଅଛନ୍ ମୋର୍ ଚ୍ୟାନେଲରେ ହେଲେ ସବସ୍କ୍ରାଇବ୍ କରିଦେବେ। ତ ଦେଖୁନ୍, ଗ୍ରାଇଣ୍ଡର ଜାର୍ ନେମା ଆଉ ସେହି ଗ୍ରାଇଣ୍ଡର ଜାର୍‌ରେ ଆମେ ଯେନ୍ଟା କଞ୍ଚା ଚାଉଲକେ ତେଲ୍ ଥି ପକେଇଥିଲା, ସେଟାକେ ସବୁ ଆମେ ଦେଇଦେମା। ଆଉ ତାର୍ ପରେ ଆମେ ଇଲାଚି ତିନଟା ଦେଇଦେମା, ଯେନ୍ଟା କି ଛୋଟ୍ ଇଲାଚି। ତ ଆମେ ଦେଖୁନ୍, ଏନ୍ତା କରିଦେମା ଆଉ ଦେମା, ଟିକେ ଜଷ୍ଟ ଏନ୍ତା ଫାଡ଼ି ନେମା। ତ ଏନ୍ତା କରି ଆମେ ଏଥିକା ଦେଇନେମା ଆଉ ତାର୍ ପରେ ଆମେ ଏଟା ଗ୍ରାଇଣ୍ଡର କରିଦେମା। ତ ଗ୍ରାଇଣ୍ଡର କଲା ପରେ ସେଟା ପାଉଡର ଭଲିଆ ବନିଯିବା। ତ ଇଟା ବେଶୀ ପାଉଡର ନି କରୁଁ, ଯେନ୍ତା କି ଆମର୍ ସୁଜି ଦାନା ଦାନା ଥିସି, ହେତ୍କି ଭଲିଆ ଆମେ ଏଟାକେ ପାଉଡର ବନାମା। ତ ଏଥିର୍ ରେସିପିଟା ବହୁତ ହି ବଢ଼ିଆ ବନବା। ଆମେ ଚାଉଲଟା 1 ଗିନା ନେଇଥିଲା। ତ ଚାଉଲଟା 1 ଗିନା ନେଇଥିଲା ବେଲେ ଆମେ ହେନ୍ତା ପରିମାଣରେ ଆମେ ସବୁ ନେମା। ତ ଦେଖୁନ୍, ଫାଷ୍ଟ ଆମେ କଢ଼େଇକେ ଗ୍ୟାସ୍‌ରେ ବସେଇଦେମା ଆଉ ତାର୍ ପରେ ଆମେ 1 ଗିନା ଚାଉଲରେ ଅଧା ଗିନା ଚିନି ନେମା ଆଉ ଅଧା ଗିନାରୁ ଆଉ ଅଧା ପାଣି ନେମା। ତ ଆପଣମାନେ 2 ଗିନା ଚାଉଲ ନେଇଥିବେ ହେଲେ 1 ଗିନା ଚିନି ନେବେ ଆଉ ଅଧା ଗିନା ପାଣି ନେବେ। ତ ଆପଣମାନେ ଯେନ୍ତା ହିସାବେ ଚାଉଲ ନେବେ, ହେନ୍ତା ହିସାବେ ସବୁ ନେବେ। ତ ଦେଖୁନ୍, ଆମେ ଏଟାକେ ଚିନିକେ ଆଉ ପାଏନ୍‌କେ ଭଲ୍ କରି ମିକ୍ସ କରିଦେମା। ତ ଏଟା ଆମେ ବେଶୀ ଟାଇମ୍ ତକ୍ ମିକ୍ସ ନି କରୁଁ, ଏଟା ଟିକେ ଅଠାଲିଆ ହେବାର୍ ତକ୍ ଆମେ ମିକ୍ସ କର୍ମା। ତ ଦେଖୁନ୍, ଏଟା ଏନ୍ତା ଆମେ ଟିକେ ଦେଖିନେମା। ତ ଦେଖୁନ୍, ଏଟା ତାର୍ ତାର୍ ଭଲିଆ ହଉଛେ, ତ ଏତ୍କି ତକ୍ ଆମେ ବନାମା। ଆଉ ତାର୍ ପରେ ଆମେ ଯେନ୍ଟା ଗ୍ରାଇଣ୍ଡର କରିଥିଲା, ସେଟାକେ ମିକ୍ସ କରିଦେମା। ଆଉ ତାର୍ ପରେ ଦେଖୁନ୍, କାଜୁ ଆଉ କିସମିସ୍‌କେ ଆମେ ଏନ୍ତା ଛୋଟ୍ ଛୋଟ୍ ଖଣ୍ଡ କରି ଆମେ ସେଥି ପକେଇନେମା। ତାର୍ ପରେ ଆମେ ମିଲ୍କ ପାଉଡର ଟିକେ 2-3 ଚାମଚ ନେଇଯିବେ। ଆଉ ତାର୍ ପରେ ଦେଖୁନ୍, ଏଟା ଭଲ୍ କରି ଆମେ ଏନ୍ତା ମିକ୍ସ କରିଦେମା। ମିକ୍ସ ହେବାର୍ ତକ୍ ଆମେ ଏଟା ଏନ୍ତା ଭଲ୍ କରି ଘାଣ୍ଟି ନେମା। ଆପଣଙ୍କର୍ ପାଖେ ଗାଈ ଘିଅ ଥିବା ହେଲେ ଆପଣମାନେ ଗାଈ ଘିଅ ଟିକେ ଏଥିକା ଦେଇନେବେ। ଆଉ ଗାଈ ଘିଅ ନି ଦେଲେ ଭି ବହୁତ ବଢ଼ିଆ ହିସାବେ ବନସି। ତ ଆପଣଙ୍କର୍ ଇଚ୍ଛା, ଆପଣମାନେ ଯଦି ଗାଈ ଘିଅ ଖାଏବାର୍ ଲାଗି ଭଲ୍ ଲାଗ୍ସି ହେଲେ ଆପଣମାନେ ଦେଇପାରବେ। ତ ଦେଖୁନ୍, ଇଟା ସବୁ ମିକ୍ସ ହେଇଗଲା। ତାର୍ ପରେ ଆମେ ଗ୍ୟାସ୍ ବନ୍ଦ କରିଦେମା। ଆଉ ଟିକେ ଆମେ ପାଣି ହାତ୍ ହେଇଯିମା। ଆଉ ଦେଖୁନ୍, ଇଟା ଆମେ ଲଡୁ ବନାମା। ଏନ୍ତା ସାଇଜରେ ଆମେ ଲଡୁ ବନେଇନେମା। ତ ଦେଖୁନ୍, ଇଟା ଯେତ୍କି ଭି ଆମେ ରଖିଛୁଁ, ସବୁକେ ଏନ୍ତା ଗୁଟେ ଗୁଟେ କରି ଆମେ ଲଡୁ ବନାମା। ତ ଦେଖୁନ୍, ଇଟା ସବୁ ଏନ୍ତା କରି ବନେଇନେଲି। ତ ଫ୍ରେଣ୍ଡମାନେ, ଦେଖୁନ୍ କେତେ ଇଜି ଏ, ବେଶୀ କିଛି କଠିନ୍ ନିନ ବନାବାର୍ ଲାଗି। ଆଉ ଇ ରେସିପିଟା ବହୁତ ହି ଟେଷ୍ଟି ଲାଗ୍ସି, ବହୁତ ହି ବଢ଼ିଆ ଲାଗ୍ସି। ଆପଣମାନେ ଥରେ ଟ୍ରାଏ କରି ଦେଖବେ। ତ ଦେଖୁନ୍ ଫ୍ରେଣ୍ଡମାନେ, ଇଟା ଟିକେ ଦୁକାନର, ବଜାରର ଭଲିଆ ଦିଶବାର୍ ଲାଗି ଆମେ କାଣା କର୍ମା, କିସମିସ୍ ଏନ୍ତା ଟିକେ ଟିକେ, ମାନେ ଆମେ ସେଟାକେ ଦୁଇ ଫାଲ୍ କରିଦେମା ଆଉ ଗୁଟେ ଗୁଟେ ଫାଲ୍ ଆମେ ଉପରେ ଏକା ଲଗେଇଦେମା। କାଜୁ ଭି ଏନ୍ତା ଲଗେଇଦେମା। ତ କାଜୁର ଅଲଗ୍ ଆଉ କିସମିସ୍ର ଅଲଗ୍ ଏନ୍ତା ଲଗେଇଦେମା ଗୁଟେ ଗୁଟେ। ତ ଇଟା ବଜାରର ହୋଟେଲର ଭଲିଆ ଦିଶବା। ତ ଫ୍ରେଣ୍ଡମାନେ, ଇଟା ହେନ୍ତା ହିଁ ଟେଷ୍ଟି ଲାଗ୍ସି। ଆପଣମାନେ ଜାନି ଭି ନି ପାରନ୍ କି ନିଜେ ଆମେ ଘରେ ଏକା ତିଆରି କରିଛୁଁ। ଇଟା ଖାଏଲେ ଜାନି ପାରବେ ଆପଣମାନେ ଯେ କେତେ ଟେଷ୍ଟି ଲାଗ୍ସି ଇଟା। ବହୁତ ହି ଟେଷ୍ଟି ଲାଗ୍ସି। ଯିଏ ଭି ଖାଏଲେ ସେ କହେବେ କି ଇଟା କେନ୍ ହୋଟେଲରୁ କି ବଜାରରୁ କିଣି ଆଣିଛ କହିକରି କହେବେ। ତ ଫ୍ରେଣ୍ଡମାନେ, ଦେଖୁନ୍, ବଜାରର ମାର୍କେଟର ଭଲିଆ ଦିଶୁଛେ। ତ ଆମକୁ ଯେତେବେଲେ ମିଠା ଖାଏବାର୍ ଲାଗି ଘରେ ଏକା ମନ୍ ଲାଗ୍ବା, ତ ଆମେ ଏନ୍ତା କରି ବନେଇ କରି ଖାଇପାରମା। I Hope ଇ ରେସିପି ଆପଣମାନଙ୍କୁ ଭଲ୍ ଲାଗିଥିବା।